ଏବେ ଟିକେ ଭଲ ଅଛନ୍ ତ ଆଜ୍ଞା? ଏ ଟିକେ ଇମ୍ପ୍ରୁଭ୍ ହଉଛେ କି ନାଇଁ ଆଜ୍ଞା? ଚାଲିଛେ। ଭଗବାନ ଜଲଦି ଠିକ୍ ହେଇଯାଅ ପ୍ରଭୁ। ଆମେ ସବକେ ଭଗବାନକେ ଦୁଆ କରୁଛୁଁ ଆଜ୍ଞା, ବୁଝିଲ କି ନି ହେଲା? ଜଲଦି ଟିକେ ଠିକ୍ ହେଇଯାଅ। ହଏ। ହଏ, ହଏ। ହେବା, ହେବା ଆଜ୍ଞା, ସବୁ ଠିକ୍ ହେଇଯିବା, ଠିକ୍ ହେଇଯିବା। ସୋ ହ୍ୟାଲୋ ଗାଇସ୍, ମୁଇଁ ବିଜୟ ତାଣ୍ଡି ଆପଣମାନକେ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେ ଭେଟମାକେ ଯିମା ଆମର୍ ପଶ୍ଚିମ ଓଡ଼ିଶାର ଗୋଟେ ବଡ଼ କଣ୍ଠଶିଳ୍ପୀ ଯେନ୍ ଅଛନ୍ ଆମର୍ ପ୍ରକାଶ ଜାଲ ଦାଦା। ବର୍ତ୍ତମାନ ତାଙ୍କର ଶାରୀରିକ ସ୍ଥିତି ଟିକେ ଠିକ୍ ନାଇଁ ନା, ହେଲେ ସେ ଆମକେ ଚିହ୍ନି ପାରବେ କି ନି ପାରବେ ଆମେ ହେଟା ନି ଜାନି। ହେଲେ ଆମେ ତାଙ୍କେ ଭେଟବାକେ ଯିମା, ତାଙ୍କର ଗାଁ ଯେ ଯିମା ଆରୁ ଦେଖମା ସେ ତାଙ୍କର କଣ୍ଡିସନ୍ କେନ୍ତା ଅଛେ, ସେ କେନ୍ତା ଅଛନ୍ ବୋଲି, ଆଉ ତାଙ୍କର ଶାରୀରିକ ଅବସ୍ଥା କେନ୍ତା ଅଛେ ସବୁ ଦେଖାମା ଆପକେ। ଆମେ ତାଙ୍କେ ଷ୍ଟୁଡ଼ିଓ କ୍ୟାମେରା କେ ଭେଟୁଥିଲୁ, କେବେ ତାଙ୍କର ଘର୍ ନି ଯାଇ। ହେଲେ ଆଜି ତାଙ୍କର ଗାଁକେ ଯିମା। ମୋର୍ ସାଙ୍ଗେ ଯିବେ ତ୍ରିଦେବ ଆଠ, ଯେନ୍କି ତ୍ରିଦେବ ଦା, ମୋର୍ ସାଙ୍ଗେ ଯିବେ, ତାଙ୍କେ ୱେଟ୍ କରବେ, ସାଙ୍ଗେ ଯିମା ଆଉ ଦାକେ ଟିକେ ଭେଟିକରି ଆସ୍ମା, ତାଙ୍କର ହାଲଚାଲ ଟିକେ ବୁଝମା। ସୋ ହ୍ୟାଲୋ ଗାଇସ୍, ବର୍ତ୍ତମାନ ଆମେ ଯାଉଛୁଁ ପ୍ରକାଶ ଦାକେ ଭେଟବାର୍ ଲାଗି। ତାଙ୍କର ଗାଁକେ ବର୍ତ୍ତମାନ ଆମେ ଆସିଛୁଁ। ସେ କେନ୍ତା ଅଛନ୍ ବୋଲି ଦେଖବାର୍ ଲାଗି ଆସିଥିଲୁ, ତାଙ୍କର କଣ୍ଡିସନ୍ କେନ୍ତା ଅଛେ ବୋଲିକରି। ତ ଆପଣକେ ଆମେ ଦେଖାମୁ ଆମର୍ ପିଆରା ସିଙ୍ଗର, ଯେନ୍କି ଆମର ଫେଭରେଟ୍ ସିଙ୍ଗର ପ୍ରକାଶ ଦା କେନ୍ତା ଅଛନ୍ ବୋଲି। ନାଇଁ, ପ୍ରକାଶ ଦା କେନ୍ଟା? ଏଇଟା କେଁ? ଏଟା, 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 ଏଟା। ହଏ ନା, ଏଟା ନା ବୋଧେ। ମନ କରିଛେ ପ୍ରକାଶ ଦା କେନ୍ଟା? ଆଜ୍ଞା। ଆଜ୍ଞା, ଅଛନ୍। ଦାଦା? ନମସ୍କାର ଦାଦା। ଭଲ ଅଛ ଦାଦା? ଦାଦା, ପୁରା ଗୋଟେ ଶୁଣ, ଆଜି ଭେଟି କରି ଯାସୁ ଟିକେ ଭଲ ଥିଲୁ। ପାଖକେ ଆସିଥିଲୁ କି ନି? ହେଥିର୍ ଲାଗି ତମକେ ଟିକେ ଭେଟସି ବୋଇଲା ପଲେଇ ଆସିଲୁ। ତମର ଫ୍ୟାନ୍ ନା ଦାଦା ଆମେ, ବୁଝିଲ କି ନି? ତମର ଖୁବ୍ ବଡ଼ ଫ୍ୟାନ୍ ଆମେ। ହଏ, ହେଲେ ଆମେ ଡକରେ ଡକରେ ଆଇଲୁ ତମକେ। ହଏ। ଆମେ ପତ୍ରେ ପତ୍ରେ ଡାକି। ପତ୍ରେ ପତ୍ରେ ଆସୁଛୁ ଆଜ୍ଞା ଆମେ, ବୁଝିଲେ କି ନି? ହଏ। ଆଜ୍ଞା। ଏଟା ତ, ଆମେ ତ ନୂଆ ଲୋକ ଟିକେ ଆଜ୍ଞା। ଆରଡି ଷ୍ଟୁଡ଼ିଓ ଭେଟିଥିଲି ଗୋଟେ ତମକୁ, ଡିଆର୍ ଷ୍ଟୁଡ଼ିଓ ଭେଟିଥିଲି ଜାନ, ମୁଁ ଯାଇଥିଲି, ମୋର ୟୁଟ୍ୟୁବ୍ ବନେଇଥିଲି। ହଏ। ଡିଆର୍ ନା, ଭେଟିଥିଲି। ତ ଆମର ଗାଁକେ ଆପଣ ଆସିଥିଲେ। ହଏ ଆଜ୍ଞା। ସରି, ଚିହ୍ନି ପାରୁଛନ୍ତି କି? ଆମେ ଗୋଲାମୁଣ୍ଡା। ବିଜୟ ତାଣ୍ଡି, ଆପଣ ହେମନ୍ତ ଦାସ କାମ କରୁଥିଲା ବୋଲି। ଭଲ ଅଛି ଟିକେ, ଭଲ ଅଛି। ଭଲ। ହଁ। ଆଜ୍ଞା, ଆଜ୍ଞା। ଜାନସନ ଲକି। ହଁ। ମତେ ଚିହ୍ନଲେ କେଁ? ମୁଇଁ ଆପଣକେ ରାୟପୁରରେ ଭେଟିଥିଲି। ସେ ଦିଦି କାଇଁ ଗଲେ? ସେ ଦିଦି ଏକା ଜାନବେ ମତେ। ଆଉ ଆଜ୍ଞା, ରାୟପୁରରେ ଭେଟିଥିଲି ମୁଇଁ, ରାୟପୁର ଯାଇଥିଲି। ହଁ, ଆପଣ ହସନିତି ଆଜ୍ଞା ହେତ୍କି ବେଲେ। ହେତ୍କି ବେଲେ ସେ ଦିଦି ଥିଲେ, ଆର୍ ଦୁଇ ଜଣ ଥିଲେ। ହେତ୍କି ବେଲେ ମୋର୍ ସାଙ୍ଗ ଗୋଟେ ଯାଇଥିଲୁ ରାୟପୁର, ଆମେ ଆପଣକେ ଦେଖି ଯାଇଥିଲୁ ହେତ୍କି ବେଲେ କଥା। ଦାଦା, ହଏ। ଏବେ ଟିକେ ଭଲ ଅଛନ୍ ତ ଆଜ୍ଞା? ଏ ଟିକେ ଇମ୍ପ୍ରୁଭ୍ ହଉଛେ କି ନାଇଁ ଆଜ୍ଞା? ଚାଲିଛେ। ଭଗବାନ ଜଲଦି ଠିକ୍ ହେଇଯାଅ ପ୍ରଭୁ। ଆମେ ସବକେ ଭଗବାନକେ ଦୁଆ କରୁଛୁଁ ଆଜ୍ଞା, ବୁଝିଲ କି ନି ହେଲା? ଜଲଦି ଟିକେ ଠିକ୍ ହେଇଯାଅ। ହଏ। ହଏ, ହଏ। ହେବା, ହେବା ଆଜ୍ଞା, ସବୁ ଠିକ୍ ହେଇଯିବା, ଠିକ୍ ହେଇଯିବା। ଆମର ଗାଡ଼ି ବି ତ ଲଗାଲ ନା ଆଜ୍ଞା, କିଛି ନି ସେ ଆଜ୍ଞା, ତ ହେଲା। ଥଣ୍ଡା ପାନି ଟିକେ ପିଇବ ବୋଲେ ଆମେ ଦେଇଛୁ, ହେଲା। ସିଓ ଫିଓ ନାଇଁ। କିଛି ନାଇଁ ମିଲଲା, ଫଲ ମୂଲ ନାଇଁ ମିଲଲା ଆଜ୍ଞା, ତମକୁ ନାଇଁ ମିଲଲା। ହଏ, ନେକ୍ସଟ ଏବେ ରାତି ଆପଣଙ୍କୁ ଭେଟମୁ ଆଜ୍ଞା, ହେଲା। ରାତି ଆସମୁ। ମୁଇଁ ତୁମର ବହୁତ ବଡ଼ ଫ୍ୟାନ୍, ମୁଇଁ ତୁମର ବି ଶୁନି ଶୁନି ମୁଇଁ କହୁଛି, ହେଲା। ମୁଇଁ ଚିଚିଆର ଦାଦା, ଗୁଲାମୁଣ୍ଡା। ଚିଚିଆର, ଆମେ ଗୁଲାମୁଣ୍ଡା। ମୁଇଁ ଆଜି ତୁମର ଗାଁ ପ୍ରୋଗ୍ରାମ ଥିଲା, ତ ଆସିଥିଲୁ, ଜାଣିଲେ କେଁ? କରିଛନ୍ କି? ହଁ। तो वाकई अमर का नसीब है। ହଁ, ହଁ। ହଁ। वाकई उसका नसीब है। ଆମେ ତ ଆଶା କରୁଛୁଁ ଜଲଦି ଖଣ୍ଡେ ଭଲ୍ ହେଇଯାଉ ବୋଲି, ଆଗର୍ ଭଳି ଆମକୁ ଦରକାର, ଭଲ କାମ କରିବେ। ଆର୍ ଚମକୁ ଆଜ୍ଞା, ତମର ଜିନ୍ଦଗି ଆର୍ ଭଲ୍ ହୁଅ। ବୁଝିଲ କି ନାଇଁ? ଆମେ ତମର ଗୀତ ଶୁନିକରି ତ ଆମେ ବେଶୀ ଇମ୍ପ୍ରୁଭ କରାର ଚେଷ୍ଟା କରୁଛୁଁ, ଜାନଲ ନା। ତମର ଗୀତ ଦେଖା ଚାଲିଛେ ମାର୍କେଟ, ଏବେ ବି ଚାଲିଛେ। ଏବେ ବି ଆପଣଙ୍କର ଗୀତ ଚାଲିଛେ। ବୁଝିଲ କି ନାଇଁ? ଜଲଦି ଟିକେ ଭଲ୍ ହେଇଯାଉ ବୋଲି ଜାନଲେ। ଆଗରେ ତ ଆମର ସେ ପ୍ରକାଶ ଦାଦାଙ୍କୁ ଦରକାର, ଜାନଲେ। ଭଲ ନା, ଜଲଦି ଠିକ୍ ହେଇଯାଉନ୍, ଆମର କହବା କଥା। ହଏ ଦା। କେତେ ଲୋକ ଆସୁଛନ୍ ଯେ, ମା ମୁସ୍କିଲ। ସରିଗଲା କଥା। ହଁ, ଏଇ ବିହା ତେ ପୁନି ଯେନ୍ ଠିକ୍ ଅଛି, ହେଲା। ଠିକ୍ ଅଛି। ସୋ ଗାଇଜ୍, ଆମେ ପ୍ରକାଶ ଦାଦାକେ ଭେଟଲୁ, ଯେନ୍ଟା କି ଟିକେ ତାଙ୍କର କଣ୍ଡିସନ୍ ଟିକେ ହେତ୍କି ଠିକ୍ ନାଇଁ ନା, ବାକି ଠିକ୍ ଅଛନ୍, ଆଗରୁ ଅପେକ୍ଷା ଟିକେ ଭଲ୍ ଅଛନ୍। ଭଗବାନକେ ଆମେ ଦୁଆ କରୁଛନ୍, ସେ ଜଲ୍ଦି ଟିକେ ଭଲ୍ ହେଇଯାଉନ୍। ଆମର୍ ଯେନ୍ଟା କି ପଶ୍ଚିମ ଓଡ଼ିଶାର ଏତେ ବଡ଼ ସିଙ୍ଗର ଏନ୍ତା ପରିସ୍ଥିତିନ ଅଛନ୍ ବୋଲି ବେଶୀ ଦୁଃଖ ଲାଗୁଛେ। କାଁ କରବ, ଭଗବାନ ବି ଭଲ୍ ସିଙ୍ଗର ମାନକେ ଏନ୍ତା କରିଦେସି ଯେ କାଣା କରାଯିବା। ବାକି ଆମେ ଭଗବାନକେ ଏତ୍କି ପ୍ରାର୍ଥନା କରମୁ କି ସେ ଜଲ୍ଦି ଆମର ପୁରୁଣା ସିଙ୍ଗର ଯେନ୍ଟା କି ପ୍ରକାଶ ଜାଲ ଦା ଯେନ୍ଟା ରିଟର୍ନ ହେଇଯିବେ।